ଜୁହାର କଳାହାଣ୍ଡି, ଜୟ ମା ମାଣିକେଶ୍ୱରୀ। ଆଜି ଦେଖମା ଆମର ଓଡ଼ିଶାର ବ୍ରାଇଟ୍ ସମ୍ବଲପୁରୀ ଶାଢ଼ୀ ମାନେ। ତ ଏଇଟା ହେଉଛି ଆମର ଓଡ଼ିଶାର ଟ୍ରେଡିସନାଲ ସମ୍ବଲପୁରୀ ଶାଢ଼ୀ ମାନେ। ଆଉ ଇଥିର୍ ଆପଣ ମାନକେ ଅଲଗା ଅଲଗା ଡିଜାଇନ ପ୍ୟାଟର୍ନର ପୁରା ଦେଖବାକେ ମିଲବା। ଆଉ ଇ ସବୁ ସମ୍ବଲପୁରୀ ଶାଢ଼ୀ ମାନେ ନିଜେ ହାତେ ତିଆରି ହେସି। ଆଉ ଇନେ ଆପଣକେ ଦେଖବାକେ ମିଲବା ଅଲଗା ଅଲଗା ପ୍ୟାଟର୍ନ ମାନଙ୍କର ଷ୍ଟ୍ରକ୍ଚର ମାନେ, ଯେନ୍ଟା କି ଏବେ ଦେଖି ପାରୁଥିବେ। ତ ଏନେ ଚକ୍ର ଡିଜାଇନ ଆଉ ଶଙ୍ଖ ଡିଜାଇନ ଆଉ ଫ୍ଲାୱାର୍ସ ଡିଜାଇନ ଆଉ ରୟାଲ ଫିଲ୍ ଦଉଥିବାର ପୁରା ଷ୍ଟ୍ରକ୍ଚର ମାନେ ଦେଖବାକେ ମିଲବା ଆଉ ପଲ୍ଲୁ ଡିଜାଇନ ମାନେ ଦେଖବାକେ ମିଲବା। ତ ଏନେ ଆପଣକେ ଦେଖବାକେ ମିଲବା ଅଲଗା ଅଲଗା ଭେରାଇଟିର ଶାଢ଼ୀ ମାନେ, ଯେନ୍ଟା କି କଟନ ଶାଢ଼ୀ ମାନେ। ତ ଆପଣ ମାନେ ଏଇଟା ଡେଲି ୟୁଜେସ୍ ବି କରି ପାରବେ। ଆଉ ସିଲ୍କ ଶାଢ଼ୀ ମାନେ, ଯେନ୍ଟା କି ଆପଣ ମାନେ କୌଣସି ଇଭେଣ୍ଟ ଫଙ୍କସନ କି ୱେଡିଂ ପାର୍ଟିରେ ପୁରା କମ୍ଫର୍ଟେବଲି ପିନ୍ଧି ପାରବେ। ଆଉ ଇ ଶାଢ଼ୀ ମାନେ ଆପଣ ମାନକେ ଅଲଗା ଅଲଗା କଲର କମ୍ବିନେସନର ପୁରା ସବୁ ଶାଢ଼ୀ ମାନେ ଦେଖବାକେ ମିଲବା। ତ ଯଦି ଆପଣକେ ବି ସପିଂ କରବାର ଅଛେ ବୋଲେ ଆମର କେସିଙ୍ଗା ତ୍ରିମୂର୍ତ୍ତିକେ ଭିଜିଟ କରନ୍, ଯେନ୍ଟା କି ଆମର ଜଗନ୍ନାଥ ମନ୍ଦିର ପାଖେ ଅଛେ। ଆଉ ଆମର ସପର ଆଉ ଗୋଟେ ବ୍ରାଞ୍ଚ ଅଛେ, ଯେନ୍ଟା କି ଭବାନୀପଟଣା MSA ଛକ ମହାବୀର ପଡା ପାଖେ।